ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଏଇଟା ଦେଖୁ ଆପଣମାନେ ଜାଣିପାରୁଥିବେ ଏଇଟା କାଣା, କିଏ ଆଇଛନ୍ କହିକିରି। ତ ଏଇନେ ପହଞ୍ଚି ଗଲେ ଦେଖୁନ୍ ଆମର୍ ଘର୍ ସବୁ ମେହମାନ। ତ ଏଇଟା ୱେଟିଂରେ ସମସ୍ତେ ଥିଲୁ, ଆସିଗଲେ ସମସ୍ତେ। ଏ ଭାଇ ଜୁହାର, ତୁଇ କେନ୍ତା ନି ଚିହ୍ନବାର୍? ହଇ ତ, କି ଚାକରିଆ ହେଇଗଲୁ ବେଲେ ନି ଚିହ୍ନି ପାରବାର୍। ଅଲଗା ହେଇଗଲା। କାହାର ହେୟାର କଟ୍ ଅଲଗା ହେଇଗଲା? ଆରେ, ଗଲା। ଚି, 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 ମାନେ କାହିଁ ନେଇ ଯାଉଛନ୍ କେ କହୁଥିଲେ। ପଛେ ମାନେ ଉପରକେ ଆନଲାକେ ଦେଖିଲେ ଆଉ, ହଁ। କେତେ କରି ଚିରି ପକଉଛନ୍। ତ ଇଟା ସମସ୍ତେ ଇଟା ପଲେଇ ଆସଲେ ଦେଖୁନ୍, ଯେତ୍କି ଅଛନ୍ ଆମର୍, ଚିଟୁ ମିଟୁ କରିକିରି ସବୁ ଇଟା ପଲେଇ ଆଇଛନ୍, ଭାଞ୍ଜି ଜମା ସମସ୍ତେ। ସୁଜି ଆନେ ମନେ। ଚଲା, ଭିତର ଦେ ଆଉ ରେ। ତ ଇନେ ଦେଖୁନ୍, ମା'କେ ଏଟା ପଚରାଲେ, ଭାଞ୍ଜି ଆଉ ସମସ୍ତେ ତ ପଲେଇ ଆଇଲନ, ଜୁହାର ଜୁହୁରି କଲେ ସମସ୍ତଙ୍କେ। ତାପରେ ଏଟା ମୁଇଁ ନାସ୍ତା ଚା ଆଉ ବିସ୍କିଟ୍, ଚୁଡ଼ା ଏଗୁରା ସବୁ ଟିକେ ନାସ୍ତା ଟିକେ ଭରେଇ ଦେସି କହେଲି। ତ ମା ସଙ୍ଗେ ଏଟା କଥା ଲାଗଲେ ଟିକେ ଡେରି। ତାରପରେ ଆଉ କିଛି ଭିଡ଼ିଓ ସବୁ ବନେଇ ନି ପାରି, ଫିର୍ ନେକ୍ସଟ ନେକ୍ସଟ କରିକି ଏଇଟା ସବୁ ତେତେଇ ଯାଇଛେଁ। ତ ଏଇଟା ରାତି ହେଇଯାଇଥିଲା, ରାତି ଏଇଟା ଦେଖୁନ୍ ଖାନା ପିନା ହେଲା। ଏଇଟା ଖଲିରେ ଖାନା ପିନା ହଉଛେ, ଖଲି ବି ବନା ହେଇଥିଲା ଆଗରୁ, ଖଲି ଦନା ସବୁ। ତ ହେନ୍ତା ହିନ, ନୂଆଖାଇର ଆର ଦିନ ଆସବାର କଥା, କିନ୍ତୁ ଦିନେ ଛାଡ଼ିକିରି ଆସିଲେ। ସେନେ ବି ତ ତାଙ୍କର ଘରେ ସମସ୍ତେ ଥିଲେ ନ, ସେଥିଲାଗି ଗୋଟେ ଦିନ ଗ୍ୟାପ୍ କରିକିରି ଆର ଦିନ ଆମର୍ନେ ଆସିଲେ। ତ ଏଇନେ ଖାଇକି ବସିଛନ୍, ଅଧା ପ୍ଲେଟ୍, ଅଧା ଖଲି ଦନା, ଏନ୍ତା ସବୁ ଚାଲିଛେ ନ ଖାନା ପିନା ସବୁଥି। ତ ଯେ ଯେନ୍ଥି ମନ୍ ଲାଗଲା ସବୁ ସେଥି ଖାନା ପିନା ଚାଲିଛେ। ଏଇଟା ଆଜ୍ଞା ବି କଥା ହଉଥିଲେ, କଥା ହେଇ ହେଇକିରି ଖାନା ପିନା ଚାଲିଛେ ନ। ଆଉ ଏଇଟା ଦାଦା ବସିଛନ୍, ତାମାନେ ଦେଖୁନ୍ ତାଙ୍କର ଗୋଡ଼ରେ ବିଲକୁଲ ବି ବେଣ୍ଡ କରି ନାଇଁ ପାରନ୍, ଯେନ୍ଟା କି ସିଧା ରହେସି। ଆଉ ସେଥିଲାଗି ସିଧା ତାଙ୍କର ଗୋଡ଼କେ ଲମ୍ବିକିରି ହିଁ ବସସନ୍ ଖାବାର୍ ଲାଗି। ଆଉ ନାଇଲେ ଟେବୁଲ୍ ଚେୟାର ଏନ୍ତା ଇଏରେ ବସସନ୍, ତ ତାମାନେ କହିଲେ ତଲେ ବସବି କହିକିରି, ତ ଏଇଟା ତଲେ ବସିଛନ୍। ତ ସମସ୍ତେ ଏଇଟା ଖାନା ପିନା ଏନ୍ତା ହିନ ସରଲା। ଆଉ ଯେତେବେଲେ ପହଞ୍ଚିଲେ କି ଜଣେ ହେଟା ଜୁହାର ବାଇ କହିକିରି କହେଲେ ନାନୀକେ, ତ କିଏ ଦିଦି, କିଏ ବାଇ ହେନ୍ତା କହେସନ୍। ଆଉ ସେଟା ଖୁସି ଥି ସେଟା ସମସ୍ତେ ଇଏ କରୁଥିଲେ, ଏଖେନ୍ ଚାକରିଆ ହେଇଗଲୁ, ଏନ୍ତା କଲୁ କହିକିରି। ତ ନାନୀ ସମସ୍ତଙ୍କେ ମାନେ ଚିହ୍ନିଛନ୍, ଜାନିଛନ୍, ଆଉ ଇନେ ସବୁବେଲେ ରହୁଥିଲେ ନା, ଆଘେ ସବୁ ଇଠାନେ ନଥିଲେ, ଭଞ୍ଜା ଆଉ ଛୋଟ୍ ଛୋଟ୍ ଥିଲେ ବେଲେ, ତାର୍ ପରେ ଏକା ସେନୁ ତାମାନେ ସେନେ ପଲାଲେ ତାଙ୍କର୍ ନେକେ। ତ ଏନ୍ତା ସବୁ ଚାଲିଥିସି। ଥରେ ଆସବେ ବେଲେ ପୁରା ସମସ୍ତେ ଜୁହାର ଜୁହାର କରିକିରି ପୁରା ବହୁତ କଥାବାର୍ତ୍ତା ହେନ୍ତା ହଉଥିସନ୍। ତ ଇଟା ଦେଖୁନ୍, ଇ ଦୁହିଟାକେ ନେଇକିରି ଆସଲେ, କାଁଜେ କହିଲେ ଘରେ ତ ସେନେ କେହି ନି ରହନ୍ତ ନା, ଏଖେନ୍ 4-5 ଦିନ, 6 ଦିନ, 8 ଦିନ ବି ଯେତେ ଦିନ ଲାଗ୍ବା ଇନେ ରହିଯିବେ। ଆଉ ଫେର୍ ଗଲା ପରେ ନେଇକିରି ଯିବେ ନ, ତ ସେଥିର୍ଲାଗି ଦୁଇଟା ବର୍ଡ଼ସକେ ଇଟା ନେଇକିରି ଆସଲେ। ଆଉ ବହୁତ ହି ଏନ୍ଜୟମେଣ୍ଟ କରୁଛନ୍ ଦୁଇଟା, ସବୁ ଜାଗା ଦେଖି ପାରୁଛନ୍। ପିଞ୍ଜରା ଭିତରେ ରହିକିରି ବି କାଁ ହେଲା, ସବୁଆଡ଼େ ଦେଖି ପାରୁଛନ୍। ତ ଭାଞ୍ଜି କହୁଥିଲେ, "ମତେ ରଖବ କେଁ ମାଇଁ, ତୁମେ ଏଇଟା ରଖି ପକ" କହିକିରି, ତ ମୁଇଁ କହିଲି, ନା। ମୋର୍ ଶ୍ୱଶୁରର ପୁରା ବହୁତ ଫେଭରେଟ୍ ଏଇ ସବୁ ପକ୍ଷୀ, ଜନ୍ତୁ, ମାନେ ପଶୁ ପକ୍ଷୀ ସବୁ ତାଙ୍କର ବହୁତ ଫେଭରେଟ୍ ଏ। ଲେକିନ୍ ନା, ମତେ ସବୁ ଖାଲି ପିଞ୍ଜରା ଭିତରେ ରଖିକିରି ମତେ ବିଲକୁଲ ଭଲ୍ ନି ଲାଗେ। ଆଉ ମିଟୁ ବି ରଖା ହେଇଥିଲା, ଯେନ୍ ଶୁଆ, ଶାରୀ, ଇଗୁରା ଯେନ୍ ରଖସନ୍, ଠିକ୍ ଏ ରଖସନ୍, ଲେକିନ୍ ତାଙ୍କର ଉଡ଼ବାରର ଗୁଟେ ଇଏ ନା, ତ ମତେ ବିଲକୁଲ ଭଲ୍ ଲାଗେ। ଓପନ୍ ବାଲା, ଖୁଲା ବାଲା ରହେତେ ବେଲେ ପୁରା ରଖତି, ବୁଲି ବୁଲା କରି ଆଏତେ ଆଉ ଫେର୍ ରହେତେ ହେନ୍ତା। ତ ସେଥିଲାଗି ମତେ ପିଞ୍ଜରା ଭିତରେ ଭରିକରି ତାହାକେ ରଖବାର୍ ଲାଗି ବିଲକୁଲ ପସନ୍ଦ ନି ଲାଗେ। ସୋ ଦିଶୁଛନ୍ ସବୁ ସୁନ୍ଦର, ଦେଖୁନ୍ କେତେ ବଢ଼ିଆ। ଲେକିନ୍ ତାଙ୍କର ବି ତ ଗୁଟେ ଇଏ ଅଛେ ନା, ସେମାନେ ଆଜାଦି ହେବାର୍ କଥା। ପୁରା ପିଞ୍ଜରା ଭିତରେ ରହିକରି ତାଙ୍କେ କେନ୍ତା ଲାଗୁଥିବା ଲେଖେ ଲାଗ୍ସି ମତେ। ମାନେ ମୁଇଁ ହେନ୍ତା ଭାବସିଁ କହୁନ୍, ବାକି ଲୋକମାନେ କେନ୍ତା ଭାବୁଥିବେ ମୁଇଁ କହି ନି ପାରେ। ସେଥିଲାଗି ମତେ ରଖବାର୍ ଲାଗି ପସନ୍ଦ ନି ଲାଗେ। ଦେଖବାର୍ ଲାଗି କିନ୍ତୁ ବହୁତ କ୍ୟୁଟ୍, ବହୁତ ବଢ଼ିଆ। ଆଉ ତାଙ୍କର୍ ଆୱାଜ୍ ବି ବହୁତ ବଢ଼ିଆ ଲାଗ୍ସି ପୁରା। ଲେକିନ୍ କାଁ କରବେ, ମୋର୍ ତ ହେତ୍କି ମତେ ଇଚ୍ଛା ନି ଲାଗେ। ଘରର୍ ଲୋକ୍ ଯେ ରଖ୍ବି କହିଲେ ରଖ୍ବେ, ଆଉ କାଣା। ତ ଇନେ ଦେଖୁନ୍, ପିଠା ଇଚ୍ଛା କଲେ, ମାନେ କିଛି ଗୁଟେ ପିଠା ବନାମା ମାଇଁ କହିଲେ, ଆଉ ନୂଆଖାଇରେ ଆମେ ସତ୍ କଥା କହିଲେ କିଛି ପିଠା ନି ବନେଇ, ସେଥିର୍ଲାଗି ଆସିଛନ୍ ବେଲେ ଇଟା ବନେଇ ଦମୁ କହେଲୁ। ଆଉ ଇଟା ସୁଆଁଲି ପିଠା କି କାଁ କହେସନ୍, ତ ଇଟା ସୁଜିକେ ଇଟା ବନାଲେ। ମୁଇଁ ତ ହେନ୍ତା ହେନ ବସି ନି ପାରବାର୍, ମତେ ତ ବିଲକୁଲ୍ ଭଲ୍ ନି ଲାଗବାର୍, ଜୁଏ ପାଖେ ବି ବସି ନି ହେବାର୍ ନା, ସେଥିର୍ଲାଗି। ତ ଇଟା ନାନୀ ଆଉ ଇଟା ଭାଞ୍ଜି ଆଉ କହିଲେ ବନ ହୁଆଁ ଖାଇ ଖାବା କହିକିରି। ଆଉ ଭଞ୍ଜାର ବି ଡିମାଣ୍ଡ ଥିଲା, କାଁଜେ କହିଲେ ତାମାନେ ଟିକେ ପିଠା ପନା ଟିକେ ବେଶୀ ପସନ୍ଦ କହୁଁ, ସାନ ଭଞ୍ଜାଟା ଆମର୍। ଆଉ ସେଥିର୍ଲାଗି ତାଙ୍କର୍ ଇଚ୍ଛା ଲାଗି ଇଟା ସବୁ ଆମେ ବନାଲୁ। ଏନ୍ତା ଦେଖୁନ୍, ଗୋଲ୍ ଗୋଲ୍ କରିକିରି ଏନ୍ତା ବନା ହଉଛେ। ଆଉ ଇଟା ସିଜରି ପିଠା କହେସନ୍ ଆମର୍ ଭାଷାରେ, ଆମେ ସିଜରି କହେସୁଁ ଇଟା। ଭିତରେ ନଡ଼ିଆ ପୁର୍ ଦେଇକିରି ଯେନ୍ ବନାସନ୍ ଯେ ସେଟା, ତ ଇଟା ଏନ୍ତା ବନା ହଉଛେ ଆଉ ବହୁତ ହି ଟେଷ୍ଟି, ବହୁତ ବଢ଼ିଆ ବନିଥିଲା। ଦେଖୁନ୍, ଆଉ ଏଇଟା ସର୍ଟରେ ମୁଇଁ ବନା ହେଇଥିଲା, ତ ଇ ଭିଡ଼ିଓଟା ମୁଇଁ ଦେଇ ଦଉଛେ ଏଇଥି, ଆପଣ ଦେଖବେ କହିକିରି ଏଇଥି ତ ଆଡ଼୍ କରିଦେଇଛେ ମୁଇଁ। ତ ଦେଖୁନ୍, ଇଟା ଏନ୍ତା କରି କରି ଆମେ ବନାଲୁ। ଏଇଟା ଚୁଲ୍ହା ପାଖେ, ଆମର୍ ଚୁଲ୍ହା ଯେନ୍ ଅଛି, ଗାଡ଼ି ଘର୍ ଯେନ୍ ଗାଡ଼ି ରଖସୁଁ ସବୁ ସେଠାନେ। ତ ସିଆଡ଼େ ତ ଆମର୍ ଚୁଲ୍ହା ଜଲେ କି ନି ହେ ନା, କଲା ହେଇଯିବା କହିକିରି ଉପରଟା, ସେଥିଲାଗି। ତ ଇନେ ଦେଖୁନ୍, ତେଲ୍ ଗରମ ହେଲା ପରେ ଏଇଟା ଦେଖୁନ୍, ସୁଜି ପିଠା ବହୁତ ହି ସ୍ପଞ୍ଜ ପୁରା ବହୁତ ବଢ଼ିଆ ଫୁଲିଥିଲା। ଏଇଟା ସୁଜିର ପିଠା ବନା ହଉଛି। ଆମର୍ ଆଡ଼େ ସୁଆଁଲି ପିଠା ବି କହେସନ୍, ସିଜରି ପିଠା ବି କହେସନ୍। ତ ସିଜରି ପିଠାଟା ପୁର୍ ଦେଇକିରି ଯେନ୍ ବନଉଛନ୍, ସେଟା ହିଁ ଏ। ତ ଇନେ ଦେଖୁନ୍, ଗୁଟେ ଗୁଟେ କରିକିରି ଇଟା ସବୁ ଛନା ହଉଛେ। ତାରପରେ ଇଟା ହେଇଗଲା ଦେଖୁନ୍, ବହୁତ ବଢ଼ିଆ। ଆଉ ଇଟା ନାନୀ ବନଉଛନ୍, ତ ମୁଇଁ ବି ସିଆଡ଼େ ବନେଇ ଲାଗୁଥିଲି। ତ ତାମାନେ ଛାନୁଛନ୍, ଜୁଏ ପାଖେ ମୁଇଁ ରହି ନି ପାରେ କହିଲି ସେଥିଲାଗି। ଆଉ ତାକେ ନ ଖାଲି ୱେଟ୍ କରିଥିଲି, ଆସିଲେ ଯେନ୍ତା ବି ପିଠା ପୁଠି ବନାମା କହିକିରି। ଆଉ ଏଇଟା ହେଇଗଲା, ସକାଲର ନାସ୍ତା ବି ହେଇଯିବା। ଏଇଟା ରାତିରେ ବନା ହଉଛି, ସନ୍ଧ୍ୟା ବେଲେ କହୁଁ ତ। ତ ରାତି ଟିକେ ଖାଇବାର୍ ଲାଗି ଟିକେ ଇଚ୍ଛା ନି ଲାଗେ, କାଁଜେ କହିଲେ ଦେଖୁନ୍, ରାତି ଖାଇଦେବେ ବେଲେ ବିଲକୁଲ ଭାତ ଖାଇ ନି ହୁଏ, ସେଥିଲାଗି ଆମେ ନି ଖାଇନୁ। ଆଉ ଏଇଟା ରାତିର 9, 9:30 ବଜିଗଲା ବନାବାର୍କେ, ତ ରଖିଦେଲୁ ସେଥିଲାଗି। ଆଉ ସକାଲେ ନାସ୍ତା ବି ବନିଯିବା କହିଲୁ। ଆଉ ତାରପରେ ଦେଖୁନ୍, ଏଇଟା ଏ ଦୁହିଟାର ଯେତେବେଲେ ବି ମୁଇଁ ଆଉଛେଁ, ଖାଲି ଏମାନଙ୍କର ଆୱାଜ୍ ଶୁନବାର୍ ଲାଗି ବହୁତ ଭଲ୍ ଲାଗୁଛେ। ଆଉ ଇଆଡ଼ୁ ସିଆଡ଼ୁ କେନ୍ଦ୍ରି ବୁଲି ଆସବେ ବେଲେ ଫେର୍ ତାଙ୍କେ ନ ଭିଡ଼ିଓ ସୁଟ୍ କରବାର୍ କା'ଯେ ପଡୁଛେ, ଆଉ ମତେ ବହୁତ ଇଚ୍ଛା ଲାଗୁଛେ, ହେଥିର୍ଲାଗି ଥର୍ ଥର୍ ମୁଇଁ ଭିଡ଼ିଓ ସୁଟ୍ କରୁଛେଁ ନ ତାଙ୍କର୍। ତ ବହୁତ ହି କ୍ୟୁଟ୍ ଅଛନ୍, ବହୁତ ବଢ଼ିଆ ଦେଖାଯାଉଛନ୍। ଆପଣମାନେ କହୁନ୍, ଭଲ୍ ଅଛନ୍ କି ନି ଯେ ଆପଣମାନେ କମେଣ୍ଟ କରିକି ଜରୁର ବତାବେ। ଆଉ ଏନ୍ତା ଭିଡ଼ିଓ ମାନେ ମୁଇଁ ରେଗୁଲାର ଦେବି କହୁଛେଁ, ଲେକିନ୍ ବିଲକୁଲ ଦେଇ ନି ହେବାର୍। ଚେଷ୍ଟା କରୁଛେଁ ଫିର୍ ବି ଦେବାର୍ ଲାଗି। ଏଇନେ ଦେଖୁନ୍, ଲଭ୍ ବାର୍ଡ଼ସ୍ ରଖବାର୍ ଲାଗି କିନି ବହୁତ ପସନ୍ଦ ଲାଗ୍ସି, ଲେକିନ୍ ହେଟା କହେଲି ଗୁଟେ କଥା, ପିଞ୍ଜରାରେ ରଖଲେ ମତେ ଭଲ୍ ନି ଲାଗେ। ପିଞ୍ଜରା ଭିତରେ ରହିଥିବେ ବେଲେ ମତେ ଗୁଟେ ଅଲଗା ପ୍ରକାରର ଲାଗ୍ସି, ବାହାରେ ଥିତେ ବେଲେ ରଖି ହେତା। ତ ଏଇଟା ଦେଖୁନ୍, ନନି ଛୁଆ ବି ଏଟା ଭିଡ଼ିଓ ସୁଟ୍ କରୁଥିଲା ନ। ମୁଇଁ ଦୁକାନ ଯିସି, ଇଆଡ଼େ ରନ୍ଧା ବଢ଼ା କରୁଛେଁ ଚୁହ୍ଲାନେ, କେତେବେଲେ ଆଉଛେଁ ଯାଉଛେଁ ବେଲେ ସବୁବେଲେ ଇନେ ଆଏସି କି ଫାଷ୍ଟ ଭିଡ଼ିଓ ସୁଟ୍ ବନାସି ତାଙ୍କର୍। ତ 3-4 ଦିନ, 5 ଦିନ ଏନ୍ତା ବୁଲଲେ ନ, ତାକେ ବି ଭଲ୍ ଲାଗୁଥିବା ଟିକେ, ଅଲଗ୍ ଅଲଗ୍ ନୂଆ ନୂଆ ଜାଗା ଦେଖୁଛନ୍, ସେଥିର୍ ଲାଗି। ଆଉ ଭାଞ୍ଜି ଆଉ ଆଏସନ୍ ବେଲେ ବହୁତ ପୁରା ଭରି ଯିସି ଲେଖେ ଲାଗ୍ସି ଘର୍ ଦୁଆର୍ ପୁରା। ଆଉ ଭାଞ୍ଜି, ଭଞ୍ଜା, ନାନୀ, ଦଦା, ସେନୁ ସେ ନାତି ଛୁଆ ହମନ୍, ଭାଞ୍ଜିର ବେଟା ଛୁଆ ସମସ୍ତେ। ତ ଭଞ୍ଜା ତ ନିନ, ଖରାପ୍ ହେଇଗଲେ, ଯେନ୍ ଭାଞ୍ଜିର ତାଙ୍କର୍ ହଜବେଣ୍ଡ, ଆପଣମାନକେ ତ କହିଛେଁ। ତ ଆମର ଏ ବାବୁ ଛୁଆ ଛୋଟ୍ ଥିଲା, ଯେନ୍ ଭାଞ୍ଜିର ବେଟା ଛୁଆ, ତ ସେ ବହୁତ ଛୋଟ୍ ଥିଲା ନ, ଆଉ ଭଞ୍ଜା ଖରାପ୍ ହେଇଛନ୍ ଲେଖିଏ, ଆଉ ସେ ଏକ୍ସପାୟାର୍ଡ କରିଛନ୍ କହୁନ୍। ତ ହେନ୍ତା କିଛି ପ୍ରୋବ୍ଲେମ୍ ଥିଲା ସେଥିଲାଗି। ତ ଦେଖୁନ୍, ଦେଖୁନ୍, କେତେ ଦେଖତେ ଦେଖତେ କେତେ ବଡ଼ ହେଇଗଲାନ। ସବୁ ଜିନିଷ୍କେ ଦେଖବେ ବେଲେ ବହୁତ ମାନେ ୟାଦ୍ ଆଏସି ଇ ସବୁ ଜିନିଷ୍। ଏଖେନ୍ ରହିଥିତେ ବେଲେ କେତେ ମାନେ ମିଶିକିରି ପୁରା ଆସ୍ତେ ବହୁତ ବଢ଼ିଆ ଲାଗତା ସାଙ୍ଗେ ନ ଆଏତେ ବେଲେ ହେନ୍ତା ଲେଖେ ଲାଗ୍ସି। ତ ଏଇଟା ଦେଖୁନ୍, ତ ଭାଞ୍ଜିର ସଉକ୍ ଅଛେ ଏଇଟା, ବହୁତ ବଢ଼ିଆ ସେ ରଖିଛନ୍, ତାଙ୍କେ ଭଲ୍ ଲାଗ୍ସି। ତ ଏଟା ନେଇକିରି ଆଇସିଥିଲେ, ତ ଆମର୍ ଆଡ଼େ ବି ଦେଖି ଦୁଖା ପକାଲୁ ଆରାମସେ। ଆମେ ତ ସବୁବେଲେ ଯାଉଥିସୁଁ, ଦେଖିଛୁଁ, ହେନ୍ତା ଅସୁବିଧା କିଛି ନି, ନି ଦେଖି ନୁହେଁ, ସବୁବେଲେ ଦେଖୁଛୁଁ, ତ ହେନ୍ତା। ତ ଦେଖୁନ୍, ଇ ଭିଡ଼ିଓଟା କିନି ବହୁତ ଲେଟ୍ରେ ଯାଉଛେ, ଆପଣମାନେ ଟିକେ ଇଏ କରବେ, ମ୍ୟାନେଜ୍ କରବେ, ଆପଣମାନେ ଦେଖିବେ। ଏଇଟା ନୂଆଖାଇର 3-4 ନମ୍ବର ଦିନର ଏଇଟା ଭିଡ଼ିଓ ହେ। ନୂଆଖାଇ ସରଲା ଆଉ ଯେନ୍ ଆମର୍ ବିସର୍ଜନ କରଲେ, ତାର୍ ପରେ ଇ ଭିଡ଼ିଓ ମଝି ମଝିରେ ମୁଇଁ ଆଉ ଭିଡ଼ିଓ ନି ବନାବାର୍ ନ, ରହିଯାଇଛେ ଭିଡ଼ିଓ ମାନେ ଦେଇ ନି ପାରବାର୍ ବେଲେ, ହେଥିର୍ ଲାଗି ରେଗୁଲାର ଆଉ କରବି ଭାବୁଛେଁ, ଲେକିନ୍ ସେ ଭିଡ଼ିଓ ମାନେ ସରିଯାଉ, ତାର୍ ପରେ ମୁଇଁ ରିସେଣ୍ଟର ଭିଡ଼ିଓ ସବୁ ବନାବି। ଆଉ ରଖିଦେବେ ବେଲେ ବିଲକୁଲ ଭଲ୍ ନି ଲାଗେ, ସେଥିଲାଗି ଏଡ଼ିଟ୍ କରବାର୍ ଲାଗି ମତେ ଟିକେ ବହୁତ ପ୍ରୋବ୍ଲେମ୍ ହଉଛେ, ଟାଇମ୍ ନି ମିଲେ ହେଥିଲାଗି। ଆଉ ଏଇଟା ମୁଇଁ ରାତି ନ ଏଖେନ୍ ବସିକିରି ନ ଏଇଟା ଏଡ଼ିଟ୍ କରୁଛେଁ ଆଜି ନ, ତ ଏଇଟା ରାତି ବି ହେଇଯିବା, ଅପଲୋଡ଼ କରବାର୍ କେ ସମୟ ନେବା। ଆଉ ନେଟୱାର୍କର ବି ଟିକେ ପ୍ରୋବ୍ଲେମ୍ ହେସି, ସେଥିଲାଗି। ଏଡ଼ିଟ୍ ତ ହେଇଯିସି, ଲେକିନ୍ ନେଟୱାର୍କର ବି ପ୍ରୋବ୍ଲେମ୍ ଅଛେ, ଲୋଡ଼୍ କରବାର୍ ଲାଗି ଟିକେ ବହୁତ ଟାଇମ୍ ନେସି। ତ ହେନ୍ତା ପୋଷ୍ଟ କରବେ ବେଲେ ଯେନ୍ତା ବି ଟାଇମ୍ ନେସି ହେନ୍ତା। ତ ଇନେ ରନ୍ଧା ବଢ଼ା ବି ନନି ଛୁଆ ଟିକେ ହେଲ୍ପ କରିଦେସି କିନି ବେଲେ ମତେ ଟିକେ ସୁବିଧା କେତେବେଲେ କେନ୍ତା ହେଇଯାଉଛି। ଆଉ ଫ୍ରି ମାଇଣ୍ଡରେ ଟିକେ ବସିକରି ଏଡ଼ିଟ୍ କରବେ ବେଲେ ଭଲ୍ ଲାଗ୍ସି, ଆର୍ ନାହେଲେ ବିଲକୁଲ ବି ଇଚ୍ଛା ନାଇଁ ଲାଗେ। ଏଖେନ୍ କରବି, ତେଖେନ୍ କରବି କହିକରି ଟାଇମ୍ ପାର୍ ହେଇଯିସି। ଟାଇମ୍ ପାର୍ ହେଲେ ଆଉ ପୋଷ୍ଟ କରବା ଲାଗି ଇଣ୍ଟରେଷ୍ଟ ନାଇଁ ଲାଗେ ଭିଡ଼ିଓଟା। ରାତି ଅଧରାତି କିଏ ଦେଖବା କହୁନ୍ ତ, 10, 11, 12 ବଜେ। ଆଉ ଇନେ ଦେଖୁନ୍, ମାଖନ୍ ଫୁଲ୍ ବି ଇଟା ଅନା ହେଇଥିଲା। ତ ଆଜିର ଭିଡ଼ିଓଟା ବହୁତ ଛୋଟିଆଟା, ଆପଣମାନକେ କେନ୍ତା ଲାଗଲା କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ତ ନେକ୍ସଟ ଭ୍ଲଗ୍‌ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।